ତାହେଲେ ପଞ୍ଚାନନ ସାର୍ ସ୍କୁଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆମର ସମସ୍ତ ଛାତ୍ରଛାତ୍ରୀମାନକେ ସ୍ୱାଗତ। ତାହେଲେ ପିଲାମାନେ, ଆଶା କরি ସମସ୍ତେ ଭଲରେ ଅଛ। ଆଜି ପଢ଼ମା ଆମେ ଏନଭାୟରମେଣ୍ଟ ବିଷୟରେ। ତାହେଲେ what is environment? ପରିବେଶ କାହାକୁ କୁହାଯାଏ? ତାହେଲେ ପିଲାମାନେ, ପରିବେଶ ଆମ ଚାରିପଟେ ଥିବା ପାଣି, ପବନ, ଗଛଲତା, ବନ୍ୟ ଜୀବଜନ୍ତୁ, ଫୁଲ, ଠିକ୍ ଅଛି, ଏସବୁକେ ନେଇକରି ହିଁ ପରିବେଶ। ଯେନ୍ ଆମେ ସୁନ୍ଦର ସୁନ୍ଦର ଫୁଲମାନେ ଦେଖିପାରୁଛୁଁ, ପଶୁମାନେ ଆମର ପଡ଼ିଆରେ ଚରୁଥିସନ୍, ଆମର୍ ଚଢ଼େଇମାନେ ଗଛରେ ଥିସନ୍, ଲୋକମାନେ ଯେନ୍ ପାଖାପାଖି ଆମର ରହୁଛନ୍, ସେ ଭିତରେ ଆମର ମା ବାପା, ଆମର୍ ପଡ଼ୋଶୀ, ଆମର୍ ସାଙ୍ଗସାଥି, ଏ ସମସ୍ତଙ୍କୁ ନେଇକରି ଆମର ପରିବେଶଟା ପିଲାମାନେ ଗଠିତ। ତା ସାଙ୍ଗେ ଆମର୍ ଯେନ୍ ପଶୁଜନ୍ତୁ, ଯେନ୍ମାନକେ ଆମେ ପୋଷୁଛୁଁ, ପେଟ୍ ଡଗ୍ସ, ଆମେ ଯେନ୍ଟା ବିଲେଇ ଆମେ ପୋଷିଛୁଁ, ଛେଳି ଆମେ ପୋଷୁଛୁଁ, ଗାଈ ପୋଷୁଛୁଁ, ସେମାନେ ବି ଆମର୍ ପରିବେଶର ଏକା ସଦସ୍ୟ। ତାର୍ ପରେ ଯେନ୍ ମାଛମାନେ ଆମର୍ ପାଖରେ ପୋଖରୀରେ ରହୁଛନ୍, ସେମାନେ ବି ପିଲାମାନେ ଆମର୍ ପରିବେଶର ସଦସ୍ୟ। ଯେନ୍ ଚଢ଼େଇମାନେ ତମର୍ ପାଖର୍ ଗଛକେ ଆସିକରି ସନ୍ଧ୍ୟାରେ ବୁଲି ଆସନ୍, ସକାଲୁ ସେନେ ଚିଁ ଚାଁ କରୁଥିସନ୍, ସେମାନେ ବି ପିଲାମାନେ ଆମର୍ ପରିବେଶର ସଦସ୍ୟ। ତାର୍ ପାଖେ ପାରେ ଆମର୍ ଯେନ୍ ନୀଳ ଆକାଶ ଆମେ ଦେଖିପାରୁଛୁଁ, ସେଟା ବି ଆମର୍ ପରିବେଶ। ଆମେ ଯେନ୍ ଗାଈମାନକେ ଦେଖୁଛୁଁ ପଡ଼ିଆ ଚରୁଛନ୍, ଚଢ଼େଇମାନେ ଉଡ଼ି ଯାଉଛନ୍, ସେଟା ବି ଆମର୍ ପରିବେଶ। ଠିକ୍ ଅଛି। ତାହେଲେ ଆମେ ଯେନ୍ ତାହେଲେ ପିଲାମାନେ ଜାଣିଗଲ କି ପରିବେଶଟା କାଣା। ପରିବେଶରେ ପିଲାମାନେ ଆମେ ହାୱା ପାଇପାରୁଛୁଁ, ପାଣି ପାଉଛୁଁ, ଆମକୁ ପରିବେଶଟା ଫଳ ଦଉଛେ ଖାଇବାର୍ ଲାଗି, ବୁଝିପାରୁଛ? କପଡ଼ା ବି ଆମେ ସେନୁ କରି ଏକା କଞ୍ଚାମାଲ ୟୁଜ୍ କରିକିରି ଆମେ ବନଉଛୁଁ। ତାହେଲେ ତମେ ଦେଖିପାରୁଥିବ କି ଆମର୍ ପରିବେଶଟା କେତେ ସୁନ୍ଦର ଅଛେ। ଆଉ ଇ ଭିଡ଼ିଓ ଦେଖୁଛ, ଗୋଟେ ପାର୍କରେ ବହୁତ ଜଣ ଖେଲୁଛନ୍, ଫ୍ୟାମିଲି ମାନେ ଯାଇଛନ୍। ତାହେଲେ ନେକ୍ସଟ ପ୍ରଶ୍ନ ହେଉଛି କି ଆମର ପରିବେଶକେ ଆମେ ପିଲାମାନେ ସଫା ସୁତୁରା କେନ୍ତା କରି ରଖିପାରମା? ଆମର ପରିବେଶର ପ୍ରତି ଆମର ଦାୟିତ୍ୱ କାଣା? ଠିକ୍ ଅଛି। ତାହେଲେ ପହଲା କଥା ହଉଛେ କି କେବେ ବି ଚକୋଲେଟ୍ ଆଉ କିଛି ବି ଚିପ୍ସ ଖାଇକରି ବାହାରେ ସେ ଜରିକେ ନାଇଁ ଫିକ୍ବ। ଆଉ ବି ତମେ କାଣା କରବ, ସେ ଜିନିଷଟାକେ, ସେ ଜରିମାନକେ ତମେ ଡଷ୍ଟବିନ୍ରେ ପକାବ। ଆଉ ବଡ଼ ଲୋକମାନକେ ବି କହିବ ଡଷ୍ଟବିନ୍ ପକାବାର୍ ଲାଗି। ଗଛ ଲଗାବ ପିଲାମାନେ, ଆଉ ଗଛମାନକେ ପାଣି ଦେବ, ଯେନ୍ଟାକି ଆମର ପରିବେଶଟା ଗ୍ରୀନ୍ ରହେବା। ଛେପ କେବେ ବି ବାହାରେ ନେଇ ପକାବ। ଯେନ୍ ଥୁକି ଦେସନ୍ ଇନେ ସେନେ ବଡ଼ ଲୋକମାନେ ପାନ୍ ପୁଡ଼ିଆ ଖାଇକରି, ସେମାନକେ ବି ମନା କରବ। ଆଉ ନିଜେ ବି କେବେ ବି ବାହାରେ ନେଇ ଛେପ ପକାବ। ଠିକ୍ ଅଛି। ତାହେଲେ କାଁଯେ ଏଇଟା ହେଉଛି ଆମର୍ ପରିବେଶ ଆଉ ଆମକେ ହିଁ ତାକେ ସଫା ରଖବାର୍ ଲାଗି ପଡ଼ବା। ତ ଦେଖିପାରୁଥିବ ଏନେ କି ଆମର୍ ପରିବେଶଟା କେତେ ସୁନ୍ଦର, ଆଉ ତାକେ ସୁନ୍ଦର ରଖବାର୍ ଲାଗି ଆମେ ଏକା ଚେଷ୍ଟା କରିପାରମା। ସେଥିର୍ଲାଗି ତମେ କାଣା କରିପାରବ, ତମର୍ ପାଖ ପଡ଼ୋଶୀମାନକେ ତମ ଛୁଟି ଦିନରେ ସେମାନକେ ବୁଝାବ କି ପରିବେଶ କେନ୍ତା କରି ସଫା ରଖାଯାଇ ପାରବା। ଧର ଯଦି କୌଣସି ଜାଗାରେ ଯଦି ପାଣି ଜମା ରହିଲେ ସେନେ ମଶା ହେଇଯାସି। ମଶା ହେଲେ ମଶା ମାଧ୍ୟମରେ ମ୍ୟାଲେରିଆ ହେଇଯିବା ଆଉ ରୋଗ ହେବାର୍ ଚାନ୍ସ ରହୁଛେ। ତ ସେଟା ଆମେ ସେମାନକେ ବୁଝାମା କି ଆପଣମାନେ ମ୍ୟାଲେରିଆ ହେଇଯିବା, ସେଥିର୍ଲାଗି ଆପଣମାନେ ପାନି କୌଣସି ଜାଗାରେ ଜମା ନାଇଁ ରଖୁନ୍, ତାକେ ସଫା ରଖୁନ୍। ନିଜର ପରିବେଶରେ ଚେଷ୍ଟା କରବ, ସମସ୍ତଙ୍କୁ କହିବ, ନିଜେ ବି ଗଛ ଲଗାବ, ଯେନ୍ତାକି ଗଛ ମାଧ୍ୟମରେ ତମର ଏରିଆଟା ସବୁଜ ଦିଶବା, ଗ୍ରୀନ୍ ଦିଶବା। ଫୁଲମାନେ ଲଗାବ, ତାହେଲେ ଫୁଲକେ ଦେଖିଲେ ମଣିଷର ମନ ଶାନ୍ତ ରହେସି ଆଉ ଗୋଟେ ଶାନ୍ତ ପରିବେଶ ହେଇପାରବା ପିଲାମାନେ। ଠିକ୍ ଅଛି। ତ ଆଶା କରୁଛେଁ କି ଆଜିର କ୍ଲାସ୍ରେ ସମସ୍ତେ ନିଜର ପରିବେଶ ବା ଏନଭାୟରମେଣ୍ଟ ବିଷୟରେ କିଛି ଶିଖିପାରିଛ। ଆଉ ଆଶା କରୁଛେଁ କି ସମସ୍ତେ ନିଜର ଏନଭାୟରମେଣ୍ଟ, ନିଜର ପରିବେଶକେ ସଫାସୁତୁରା ରଖବ ଆଉ ତାର ଯତ୍ନ ନେବ। ପାଖାପାଖି ଯେନ୍ ଜନ୍ତୁମାନେ ରହୁଛନ୍, କୁକୁର, ବିଲେଇ, ସେମାନକେ କେବେ ବି ଟେକା ପଥର ନେଇ ମାରବ। ଚଢ଼େଇମାନକେ କେବେ ବି ଗୁଲେରରେ ନେଇ ମାରବ। ସେମାନେ ବହୁତ ଶାନ୍ତପ୍ରିୟ ପ୍ରାଣୀ। ସେମାନକେ ସାହାଯ୍ୟ କରବ, ପାଣି ଟିକେ ଦେବ ପିଇବାର୍ ଲାଗି, ଖୁଦ ଦେଇପାରବ ପାରାମାନକେ। ତ ବହୁତ କିଛି ଭଲ୍ ଭଲ୍ ଜିନିଷ ପିଲାମାନେ ତମେ କରିପାରବ। ତାହେଲେ ଆଶା କରୁଛେଁ ଆମ ସ୍କୁଲ ଷ୍ଟୁଡେଣ୍ଟମାନେ ଏ କଥା ବୁଝିକରି ସେ ହିସାବରେ କାର୍ଯ୍ୟ କରିବେ। ଆଉ ଆସନ୍ତା କ୍ଲାସ୍ରେ ମୋତେ ଭିଡ଼ିଓ ମାଧ୍ୟମରେ କହିବେ କି କାଣା ବୁଝିଲେ, ଏନଭାୟରମେଣ୍ଟର ଅର୍ଥ କାଣା, ଏନଭାୟରମେଣ୍ଟ କିମ୍ବା ପରିବେଶକେ ଆମେ କେନ୍ତା କରି ସୁରକ୍ଷା କରିବା, କେନ୍ତା କରି ସୁନ୍ଦର ବନେଇ ପାରମା। ଠିକ୍ ଅଛି। ତାହେଲେ ଆଜି ପାଇଁ ଏତିକି। ଆସନ୍ତା କ୍ଲାସ୍ରେ ଆଉ ଗୋଟେ ଭିଡ଼ିଓ ନେଇକି ଆସିବି ପିଲାମାନେ। ତ ସେତିକି ଟାଇମ୍ ଲାଗି ଟାଟା, ବାଏ ବାଏ, ଧନ୍ୟବାଦ, thank you, Jay Hind.